ପତି କର ଧିଆନ। ହେଲୁଆ ହେଲେ ଯିବା ତ ଜୀବନ ମାଉସୀ ଗୋ। ହେଲୁଆ ହେଲେ ଯିବା ତ ଜୀବନ ମାଉସୀ। ନବଜାତ ଶିଶୁ ଯେନ୍ଟା ବୋଲୁଛନ୍, ଜନମ ଛୁଆ, ଯେ କି କଥା ନାଇଁ କହି ଜାନବା, ସେଟାକେ ତାର୍ ଦେହେ ପାହା କାଣା ଖରାପ ହେଲେ ଆମକୁ ନିଜେ ମା ବୁଆ ମାନକୁ ସତର୍କ ହେବାକେ ପଡ଼ବା। ନାଇଁ ହେଲେ ସେ ଛୁଆ ତ କିଛି କହି ନାଇଁ ପାରେ। ଅକାରଣେ ଗୁଟେ ଜନ୍ମ ଛୁଆର ତାର ଜୀବନଟା ପଲେଇ ଯିବା। ସେଥିର୍ ଲାଗି ଆମେ ନିଜେ ବି ଗୁଟେ ଗୁଟେ ଡାକ୍ତର ହେମା। କେନ୍ତା କେ ଡାକ୍ତର ହେମା? ଆରେ ମିନିଟ୍‌କେ ସାତେ ନୁ ବେଶୀ, ମିନିଟ୍‌କେ ସାତେ ନୁ ବେଶୀ ନିଶାସ ନେଲେ ଜାନବୁ ଝକାସି ହେସି। ନିଶାସ ନେଲେ ଜାନବୁ ଝକାସି ହେସି। ଗୁଟେ ଡାକ୍ତର ଦେଖ ତାକୁ ଆସି ମାଉସୀ। ମିନିଟ୍‌କେ 60 ନୁ ବେଶୀ। ମାନେ ଆମେ ମିନିଟ୍‌କେ 1 ମିନିଟ୍‌ରେ ଆମର ନାଡ଼ି ନାଇଁ, ନାଡ଼ି। ଧଡ଼କ ଧଡ଼କ କରବାରଟା। ଇଟା ଯଦି 60 ନୁ ଅତକା ହେଲା, ବଢ଼ିଗଲା ବେଲେ ଜାନମା ଯେ ଛୁଆର ଜୀବନ ପ୍ରତି ବିପଦ ଅଛି। କୌଣସି ରୋଗ ବ୍ୟାଧି ହେଇପାରେ। ହେଇପାରେ। ଜର, ଖାଁସି କିମ୍ବା ଅନେକ ରୋଗ ବ୍ୟାଧି ହେଇପାରେ। ବେଲେ ଇଟା ନିଜେ ବି ତ କରିପାରମା, ଡାକ୍ତର ନିକେ ଯିବା ନାଇଁ ପଡ଼େ। ଆର୍ କାଣା ଗୁଟେ ଲକ୍ଷଣ ଜାନମା ଛୁଆ? ମାର୍ ଗୁରସ୍ ନାଇଁ ଖାଏଲେ, ମାର୍ ଗୁରସ୍ ନାଇଁ ଖାଏଲେ, ହାତ୍ ଗୋଡ଼୍ ସବୁ ହଳଦିଆ ହେଲେ, ହାତ୍ ଗୋଡ଼୍ ସବୁ ହଳଦିଆ ହେଲେ, 102 ଗାଈ ଅଛେ ଆମର୍ ସେବାରେ, 102 ଗାଈ ଅଛେ ଆମର୍ ସେବାରେ, 102 ଗାଈ ଅଛେ ଆମର୍ ସେବାରେ। ତୁମେ ଯେତେ କହିଲେ ମୋର୍ ମନ୍‌କେ ଟିକେ ବି ନାଇଁ। କାଣା ତୋର୍ ମନ୍‌କେ ନାଇଁ ଗଲା ବୋ? ହଁ ବୋ, 102 ଗାଡ଼ି ବୋଲେ କେନ୍ ଗାଡ଼ି ଟିଏ ହବ? 102ଟା ଗାଡ଼ି ନାଇଁ ବୋଲବାର୍ ମୁଇଁ। ଆଁ? 102 ଗାଡ଼ି ବୋଇଲେ ଆମର୍ ଜନନୀ ସୁରକ୍ଷା ଗାଡ଼ି, ଯେନ୍ଟା କି ଗର୍ଭବତୀ ମା ଆର୍ ନବଜାତ ଶିଶୁର୍ ଲାଗି ଇ ଆମ୍ବୁଲାନ୍ସଟା ଡାକ୍ତରଖାନା ମାନକୁ ଉପଲବ୍ଧ ହେ। ଆର୍ ଯେନ୍ଟା 102ରେ ଆମେ ଯଦି ରାତି 12 ବଜେ ବି ଛୁଆ କିମ୍ବା ଗର୍ଭବତୀ ମାର ଅସୁବିଧା ହେଲା, ଫୋନ୍ କର୍ମା ବେଲେ ସେ ଗାଡ଼ି ଆସିକରି ଆପଣଙ୍କୁ ନେଇକରି ଡାକ୍ତରଖାନାରେ ପହଞ୍ଚାବା। ସେଟା 102 ଗାଡ଼ି ଆମର୍ ସେବାରେ ଅଛେ ଭାଇ। ବୁଝିପାରିଲେ ତ? ଆର୍ ବର୍ଷେ ନୁ ଛୋଟ ଛୁଆକେ, ବର୍ଷେ ନୁ ଛୋଟ ଛୁଆକେ, ମାୟା ଉତନା ସେ ଡାକ୍ତରଖାନାକେ। ମାଲିଆ ଉଷୁଆ ସେ ଡାକ୍ତରଖାନାକେ। ସଚେତନ ହେମା ଆମେ ସଭେ ମାଉସୀ। ସଚେତନ ହେମା ଆମେ ସଭେ ମାଉସୀ। ସଚେତନ ହେମା ଆମେ ସଭେ ମାଉସୀ। ସଚେତନ ହେମା ଆମେ ସଭେ। ବର୍ଷେ ନୁ ଛୋଟ ଛୁଆକେ ଯଦି ଜର ତପ୍ ଯେକୌଣସି ଜାଣା ହେଲା, ଡାକ୍ତରଖାନାରେ ମାହାଲିଆ ଔଷଧ ମିଲସି। କିଏ ବି ପଇସା ଦେଇକରି ଘିନବାକେ ନାଇଁ ପଡ଼େ। ସେଟା ଆମର୍ ସରକାର ସୁବିଧା କରିଛନ୍। ଆମେ ସମସ୍ତେ ଜାନୁ, ସଚେତନ ରହୁ। ଆର୍ ବର୍ଷେ ନୁ ଛୋଟ ଛୁଆର ଲାଗି ଯେନ୍ ବି ଔଷଧ କଷା ମିଲଲା ବେଲେ ଡାକ୍ତରଖାନା ବିନା ମୂଲ୍ୟରେ ମିଲବା। ଯଦି ପଇସା ନଉଛନ୍ ବେଲେ ବି ତାକର୍ ନାଁରେ ଆମେ କମ୍ପ୍ଲେନ ବି କରିପାରୁ। ସେଥିର୍ ଲାଗି ବୋଲି ଆମକୁ ସଚେତନ ରହୁ ବୋଲିକରି ଏଟା ଜାନବେ ଶୁନବେ ବୋଲି ସରକାର ପଠେଇଛନ୍।